ଆମେ ଯାଇଥିନୁ ପାର୍ସଲ ଆଣି, ଭାଞ୍ଜି ଆଉ ମୁଇଁ। ବହୁତ ଟାଇମ୍ ଜଗନୁ ହି ପାଖେ। ତାପରେ ଯାଇକରି ପାର୍ସଲ ବାଲା ଆସଲା ଆଉ ଆମର୍ ପାର୍ସଲ ଦେଇକରି ଗଲା। ସାଙ୍ଗମାନେ, ଦେଖନ୍, ପୁରା ଜଗି ଜଗି ଅଥା ହେଇଯାଇଥିଲୁ ଭାଞ୍ଜି ଆଉ ମୁଇଁ। ତାପରେ ଯାଇକରି ପାର୍ସଲ ବାଲା ଆସଲା ଆଉ ଆମର୍ ଦୁଇଟା ପାର୍ସଲ ଦେଇକରି ଗଲା। ତାପରେ ଆମେ ଆସଲୁ ଆଉ ଲେମ୍ବୁ ପାଣି। ତାପରେ ଆମେ ଆସିକରି ମୋର୍ ଭାଞ୍ଜି ଆଉ ମୁଇଁ ଆଲୁ ଚିପ୍ସ ବନେଇବାର୍ ଲାଗି ପ୍ରିପାରେସନ୍ ଆରମ୍ଭ କଲୁ। ଚୁଲିରେ ନିଆଁ ଲଗେଇ କରି ଦେଖନ୍ ସାଙ୍ଗମାନେ, ମୋର୍ ଭାଞ୍ଜି ମତେ ହେଲ୍ପ କଲେ। ଆଉ ଇଟା ପୁରା ସେମାନେ ଟିକେ ବି ହେଲ୍ପ କଲାକେ ଜଲ୍ଦି ଜଲ୍ଦି କାମ ସରବାକେ ଯାଉଛେ। ମାନେ ସେମାନେ ନାଇଁ ହେଲ୍ପ କରିଥିଲେ ଜଲ୍ଦି ଛନା ଛୁନି କାର୍ଯ୍ୟ ଏକା ସରି ନାଇଁ ଥିତା ନା। ତାପରେ ମୋର୍ ଭଞ୍ଜା ଦେଇ ଆସୁନ୍ ଆଉ ଇଟା କର୍ଲି ଗୁଟେ ଆନୁଛନ୍ ଆଉ ଦଉଛନ୍ ଯେ ଇଟା ଚୋପା ଛଡ଼େଇ ଦିଅ ବୋଲି କହୁଛନ୍। ତ ଆସିକରି ଦେଖ, ପୁରା ମୋର୍ ଭଞ୍ଜା ବହୁତ। ତ ସାଙ୍ଗମାନେ, ଆପଣମାନକେ ଛୋଟିଆ ଭିଡ଼ିଓଟେ ଭଲ୍ ଲାଗେ, please like, share, comment, subscribe କରୁନ୍। Thank you ସାଙ୍ଗମାନେ, ବାଏ। ଆର୍ ମିଲବା ନେକ୍ସଟ ମିନି ଭ୍ଲଗ୍‌ରେ। ବାଏ ସାଙ୍ଗମାନେ।